ହ୍ୟାଲୋ, ପ୍ରିୟ ଦର୍ଶକ ବନ୍ଧୁ, ମୁଇଁ ଆପଣଙ୍କର ପରେଶ କେବତୀ। ଆଉ ଆପଣମାନେ ପୁରା ବହୁତ ଭଲରେ ଥିବେ ବୋଲିକରି ଆଶା ଓ ବିଶ୍ୱାସ। ଆଉ ଦର୍ଶକ ବନ୍ଧୁ, ଆଜି ତ ଯାଉଛୁଁ ଯାହାକି ଆମେ ତୁରେକେଲା, ଆଉ ଯାହାକି ବାବାଙ୍କର ଯଜ୍ଞ, ଆଉ ଆମର ସଙ୍ଗେ ଅଛନ୍ ଆମର ଭିଲେନ ସାର୍, ଦେଖୁଥିବେ, ଆରୁ ମ୍ୟାଚିଂ କରିଛେ ଆକ୍ଚୁଆଲି ଚଷମା ଆରୁ ଟୁପି। ହାଏ ଦର୍ଶକ ବନ୍ଧୁ। ଆଉ ଆମର ସଚିନ ଭାଇ ଅଛେ ସକାଳ ଡ୍ରାଇଭର। ଆଉ ଦର୍ଶକ ବନ୍ଧୁ, ଆଜି ଯାହାକି ତୁରେକେଲା ଯାଉଛୁଁ, ଆଉ ପୁରା ସେ ଜାଗାରେ ପୁରା ଫୁଲ୍ ବୋବାଲ, ଫୁଲ୍ ମସ୍ତି ହେବା ଯାହାକି। ଆଉ ବାବା ଯଜ୍ଞ ନାଇଁ କି ଆଜ୍ଞା? ହଁ, ବାବା ଯଜ୍ଞ ଆଜ୍ଞା। ଆଉ ଦର୍ଶକ ବନ୍ଧୁ, ପୁରା ରଏଣ୍ଟି ଫଏଣ୍ଟି ଦୁନିଆ ଟାସ୍ ଥିସି ଆକ୍ଚୁଆଲି, କେନ୍ତା ଏଇ ବର୍ଷ ଆସିଛି କାଣା ଯେ। ହଁ। ଆଉ ଆଜି ଯାହାକି ଆମର ସଙ୍ଗେ ନୂଆ ନୂଆ ଅତିଥି ବି ଜୁଟ ହେବେ ଦୁଇ ତିନି ଜଣ। ନିହାତି ଭାବେ। ଆଉ ସେମାନକେ ବି ଟିକେ ଭେଟାମା, ଚାଲନ୍। ଆରୁ ଭିଡିଓରେ ଲାଗି ରହିଥନ୍, ଆଜି କାଣା କାଣା ଘଟୁଛେ, ଚାଲନ୍। ନିହାତି ଭାବେ, ନିଶ୍ଚିତ ଭାବେ। ଚାଲନ୍, ଭିଡିଓରେ ଲାଗି ରହ। ଦର୍ଶକ ବନ୍ଧୁ, ଆମର୍ ନାଟଟା ଅଲରେଡି ସରିଗଲା ଆରୁ ଆଜି ଯେନ୍ ହିସାବେ ଦେଖନ୍ କେତେ ବାଜଲାନ ଆର୍ କେତେ ସକାଳ ହେଇଗଲାନ ଅଲରେଡି। ଦେଖୁନ୍, ପୁରା ସୂର୍ଯ୍ୟ ଦେବତା ପୁରା ଉଦୟ ହେଇ ସାରଲେନା। ଆଉ ପୁରା ଆଜି ଆମର୍ ନୂଆ ନୂଆ ଅତିଥି ଆସିଛନ୍ ଆମର୍ ଟିମ୍ରେ। ଆରୁ ଏବେ ଆର୍ ତମକୁ ମନକେ ଶୀତ ଲାଗୁଛେ ତାକେ। ଚାଲ ଜଲଦି ଆର୍। ଅଛନ୍ ଆଜି ମହେନ୍ଦ୍ର ଗୁରୁ, ଯାହାକି ଆଉ ନାଟ ଦେଖି ଆସିଥିଲେ, ଯାହାକି ମୀନା ବଜାର। ତ ଆଜି ନାଟ ଦେଖି ଯାଇଥିଲୁ ନି, ସୁଟିଂ କରି ବଢ଼ିଆ ଲାଗୁଛେ। ପୁରା ଖୁବ୍ ଥଣ୍ଡା ହେ ମାତ୍ର। ପୁରା ଥଣ୍ଡା ହେଇଗଲା ଆକ୍ଚୁଆଲି, ଯେ ଗୁରୁ ଶୁଇଦେଲେ ଆକ୍ଚୁଆଲି। ସୁଟିଂ କରବାକେ ଆସିଥିଲେ, ମାତ୍ର ଜିନିଷ ଥଣ୍ଡା ଆରୁ ପୁରା ପ୍ରବଳ ମାତ୍ରାରେ। ଆରୁ ଆମର ସଙ୍ଗେ ଆମର ଆଜ୍ଞା ଗୋଟେ ବି ଅଛନ୍। ଭଲ ଅଛନ୍ ତ ଆଜ୍ଞା? ଟିକେ କହ ତମର। ମାନଝେରେ ମୁଇଁ। ମାନଝେରେ। ଆଚ୍ଛା। ଆଉ ନାଟ କେନ୍ତା ଲାଗଲା ଆଜ୍ଞା? ଭଲ ଲାଗଲା। Sir, sir. ଏତ୍କି ଦିନ ଦେଖିଥିଲ କି? ନାଇଁ, ମୋର ମୀନା ବଜାର ଅଛି। ଏନ୍ତି କେ? ଓଏ, ତମେ ମୋର ମିତୁଆ ଲାଗସ କି ନି, ଲାଗି ଭେଟି ଅଛି। ଏନ୍ତି ଦେଖଲ, ଏଇଟା ମିତୁଆ। ହଁ। ଆମର। ଆଚ୍ଛା। ଦେଖି। କାଣା କାଣା ଆଣିଛନ୍ ଆଜ୍ଞା ମୀନା ବଜାର? ଏ ମୀନା ବଜାର, ଏଇଟା ଡଲ୍ ଫଲ୍, ଗାଡ଼ି ମୋଟର। ଆଚ୍ଛା। ସବୁ ଆନା ହେଇଛି। ସବୁ ଆପଣଙ୍କର ଆନା ହେଇଛି ନାଇଁ କି? ଆଚ୍ଛା, ଆଜ୍ଞାଙ୍କର ଯାହାକି ମୀନା ବଜାର ବି ଅଛି, ଆରୁ ଯେନ୍ ଯେନ୍ ଗାଁରେ ମନେକର ଯଦି ନେବାର ଅଛି ବେଲେ କଣ୍ଟାକ୍ଟ କରବେ ନାଇଁ କି ଆଜ୍ଞା? ହଁ। ଆରୁ ମହେନ୍ଦ୍ର ଗୁରୁ, ଆରୁ କେ କାଣା ଘିନଲ ମୀନା ବଜାରରେ ଆଜି? ମୁଇଁ ହଏ ଦେଖି ଦଉଛେ ସତେ, ଭଲ୍ ଜିନିଷ୍ ଗୁଟେ ଘିନିଛେ। ହେନ୍ତା। ହେଥିର୍ ଲାଗି ବି ଏଲି ବୋଲଛେ। କେନ୍ଟା ଆକ୍ଚୁଆଲି? ପର୍ସ ବାହାର କରିଛ ଯେ? ବାह। ଆରେ ଜିନିଷ ଗୁଟେ ବନେଇ ଦେଇଛେ। ଚାବି ରିଙ୍ଗ ଗୋଟେ, ଯାହାକି ମହେନ୍ଦ୍ର ଗୁରୁ ୟୁଟ୍ୟୁବ ଚ୍ୟାନେଲର ଯେନ୍ ଲୋଗୋଟା, ଚାବି ରିଙ୍ଗ ଗୋଟେ ଆଜି ବନାଗଲା, ଯାହାକି ଦେଖୁଛନ୍। 150 ଟଙ୍କା ନେଲା। 150 ଟଙ୍କା। ପୁରା ଖୁବ୍ ବଢ଼ିଆ ବନିଛେ। ଆର୍ ପାଏନ୍ ନେ ପଡଲେ ବି କିଛି ନାଇଁ, କିଛି ନାଇଁ କି ନି। ଆରୁ ଖାନା ପିନା ହେଲା ହୋ ରାତରେ। ଖାନା ପିନା ହେଲା। ବମ୍ବେ ଲଡୁ ଖାଇଲି। ହଏ, ବମ୍ବେ ଲଡୁ ଭିଡିଓ ଦେଖି ପାରବ। ନିହାତି। ଆଉ କାଣା କହେବେ? ଆଉ ଗୁଟେ କଥା ପଚରାମି ଗୁରୁ, ତମର ତ ଯାହାକି ପୁରା 100K ପୁରିଗଲା। ହଁ। ଆଉ ଭୋଜି କେତେ ହଉଛି? ଭୋଜି ତମକେ ନାଇଁ ଦେବାର ବୋଲ ତ। ମୋକେ ଗୋଟେ ଲୋକ ନାଇଁ ଦେବାର, ଆକ୍ଚୁଆଲି ଡାକିଥିଲେ, କିନ୍ତୁ ଲେଟ୍ ହେଇଗଲା, ମୋର ପ୍ରୋଗ୍ରାମ ଥିଲା ଯେ ମୁଇଁ ପଲେଇ ଆସଲି ଆକ୍ଚୁଆଲି, ନା କି? ହଏ। ଦିନେ ଖାଇଟା ଆମର ଦୁଇ ଲୋକର ସେପାରେଟ ଭୋଜି ହେବା। ହେବା ନା, ପୁରା। ଆରୁ କେତେ ଖୁସି ଅଛ, ଯାହାକି ଯେନ୍ ସଫଳତା ଯେନ୍ ହାସଲ କଲ, ଯେନ୍ ଲାଖେ ଖୁବ୍ ଖୁସି ହେ। ଖୁବ୍ ଖୁସି ହେ। ଦର୍ଶକ ଲାଗି ମୁଇଁ ଏତ୍କି ଦୂର ଗଲି ଆରୁ। ଆଚ୍ଛା, ଆଚ୍ଛା, ନିହାତି। ଆଉ ଯାହାକି ବହୁତ ଖୁସିର କଥା ହେ, ଯାହାକି ଲାଖେ ସବସ୍କ୍ରାଇବର ଦାଦାର ପୁରି ଗଲା, ଆରୁ ଲାଖେ କେତେ ଗୋଟେ ହେଲା ନା କେତେ? ଲାଖେ 9 ଲାଖ, 9000। ଆଉ ଜଲ୍ଦି 2 ଲାଖ, 3 ଲାଖ ଏନ୍ତା ହେଇଯୁ। ଆରୁ ପୁରା ବହୁତ ଗର୍ବର କଥା ହେ, ଯାହାକି ଆମର ଏରିଆ ଯାହାକି ନାଟ ସୁଟିଂ କରି କରି ଯାହାକି ଲାଖେ ପୁରାବାଟା, ନାଇଁ କି? ହଁ। ଆଉ ଗୋଟେ ଥଣ୍ଡାନେ ବି ଦେଖୁନୁ ଆସିଛୁ। ନିହାତି, ନିହାତି। ହଁ? ଆଉ ଗୋଟେ କଥା ପଚରାମି, ଆପଣ ତ ଏତ୍କି ନାଟ ସୁଟିଂ କରି ବୁଲଲେ, ପୁରା ସବୁ ପୁରା ଦୀର୍ଘ ଦିନ ହେଲା ପୁରା ସୁଟିଂ କରି କରି ପୁରା ଆପଣ ସବୁ କରି ସାରଲେ, କେନ୍ଥି ଆପଣକେ ସାଉଣ୍ଡ ଭଲ ଲାଗ୍ସି ବୋଲଛ? ହଏ। ଏନେ ଟିକେ ଆସ ତାହେଲେ। ଆକ୍ଚୁଆଲି ସାଉଣ୍ଡ ବୋଇଲେ ତ ନାଟ୍ୟ ଜଗତର ସବୁ ସାଉଣ୍ଡ ଲଗୁଛନ୍, ବେଷ୍ଟ ସାଉଣ୍ଡ ମାନେ ଆଜକାଲ। ବାକି ରେକର୍ଡିଂ ମୁଇଁ ଏତ୍କି ବି କଲି, ରେକର୍ଡିଂ ମାନେ ବଢ଼ିଆ ଆସ୍ସି। ଆମର ବରକାନୀର ବେଷ୍ଟ ପୁରା ବେଲେ ସବକୁନ ଟିକେ ବଢ଼ିଆ ରେକର୍ଡିଂ ହେସି। ମନୋଜ ଦାସ ଆଜ୍ଞା, ତାକର ସାଉଣ୍ଡ ବଢ଼ିଆ ଲାଗ୍ସି। ଖୁବ୍ ଦିନୁ ମୁଇଁ ସୁଟିଂ କରୁଛେଁ, ହେଲା ନା 5 ବର୍ଷ ହେଇଗଲା ସବୁ ନାଟ କରୁଛେଁ। ବାକି ତାକରଟା ଟିକେ ଖୁବ୍ କ୍ଲିନ୍ ଆଏସି ଆର୍ ବଢ଼ିଆ ଲାଗ୍ସି ତାକର ସାଉଣ୍ଡ ବୋଲ ତ। ସବୁ ଏନ୍ତି ଲାଗ୍ସି ବୋଲ ତ, ଯେ ତାକରଟା ଟିକେ ବଢ଼ିଆ ଲାଗ୍ସି। ଆରୁ ରେକର୍ଡିଂ ବି ବେଷ୍ଟ, ପୁରା କେସେଟ୍ ବାଇ ଲାଗ୍ସି, ଯେନ୍ତା ଷ୍ଟୁଡିଓରେ ହେସି ରେକର୍ଡିଂ, ଏନ୍ତି ହେସି, ବଢ଼ିଆ ଲାଗ୍ସି। ସାଉଣ୍ଡ ହଏ। ଆଉ ମୋର୍ ହିସାବ ନେ ବୋଲ ତ, କାର୍ ହିସାବ କେନ୍ତା କହି ନି ପାରେ। ନିହାତି। ସାଉଣ୍ଡ ସବକର୍ ଥି ଆଏସି କ୍ଲିୟର ବୋଲ ତ, ଏନ୍ତି ବି ନାଇଁ ସେ କିଛି। ବାକି ମନୋଜ ଦାସ ଯେନ୍ ଲଗାସନ୍ ତାକର୍ ସାଉଣ୍ଡ ଟିକେ କ୍ଲିନ୍ ପୁରା ଆଏସି ରେକର୍ଡିଂ, ଯେତେ ବି କରିଛେଁ ମୁଇଁ ବୋଲେ। ଆଚ୍ଛା, ଆଚ୍ଛା। ନିହାତି। ଆଉ ଯାହାକି ମୋର୍ ଭୋଜି ଖାଇବାର ଅପେକ୍ଷାରେ ଆପଣମାନେ ରହନ୍ ନିହାତି। ଆରୁ ବ୍ଲଗ୍ ଭିଡ଼ିଓ ଗୁଡ଼ା ବା ମହେନ୍ଦ୍ର ଆଜ୍ଞାଙ୍କର ଯେ କେନ୍ତା କରି ୟୁଟ୍ୟୁବ୍ ଜୀବନକେ ଆସିଥିଲେ, କାଣା ଗୋଟେ ଆସିଥିଲେ, ଗୋଟେ ସାକ୍ଷାତକାର ଛୋଟିଆ ହିସାବେ ଗୋଟେ ବନାମା, ନାଇଁ କି? ହଏ, 10 ମିନିଟ୍ କି 15 ମିନିଟ୍। ଯାହା ବି ହଉ, ନାଇଁ କି? ହଏ। ଆଉ ଆଜି ଏକା ବନାମା, ଆକ୍ଚୁଆଲି ତାକର ଗାଁ ମୁଇଁ ଯିମି ଆଜି, ପାଖେ ଆମର୍ ଗାଁରୁ। ଆଉ ଆଜି ଏକା ଯିମା ଆରୁ ଭୋଜି ବି ଛୋଟିଆ ଭୋଜି ଗୋଟେ ହେବା, ଯାହାକି ଦୁଇ ଲୋକ ଆରୁ ବନାମା ଆଜି। ଆଉ ଚାଲନ୍, ଆଜି କେନ୍ କେନ୍ ଆସିଛନ୍, କାଣା କାଣା ଯେ, ଚାଲନ୍ ଭିଡିଓରେ ଲାଗି ରହିଥନ୍। ଆଉ କେନ୍ତା ହିସାବେ ମୀନା ବଜାର ବୁଲନୁ, କାଣା କଲୁ, ଚାଲ ଭିଡିଓରେ ଲାଗି ରହିଥନ୍, ସବୁ ଆପଣମାନକେ ଦେଖଉଛେଁ, ଚାଲ। ଠିକ୍। ଆଉ ପ୍ରିୟ ଦର୍ଶକ ବନ୍ଧୁ, ଯାହାକି ସମସ୍ତଙ୍କର କାଜେ ଭୋଗ କି ଅନ୍ନ ବ୍ୟବସ୍ଥା ବି ରହିଛେ। ଆଉ ଦେଖୁଥିବେ କେନ୍ ହିସାବେ ଲୋକ୍ ଖାଉଛନ୍ ଯେ, ଆଉ ଏ ପାଖେ ବାବା ଯଜ୍ଞ ଅଛି, ଆଉ ସମସ୍ତଙ୍କ କାଜେ ଅନ୍ନ ବ୍ୟବସ୍ଥା ମଧ୍ୟ ରହିଛେ। ତାପରେ ଭୋଗ ଭୁଗା ଖାଇସାରଲୁ, ଆରୁ ଯାହାକି ମୀନା ବଜାର ଆଡ଼େ ଟିକେ ବୁଲି ବାହାରଲୁ। ଆଉ ମସ୍ତ ମସ୍ତ ସବୁ ଜିନିଷଟା ଅଲରେଡ଼ି ଆସିଛେ, ଆଉ ପାଖେ ବହୁତ ବଢ଼ିଆ ଲାଗୁଥିଲା। ଆମର ତ ଏକଲା ଯେନ୍ ଲେଖା କରି ସେ ଜାଗାରେ ସମସ୍ତେ ସେଲଫି ନଉଥିଲେ। ଆର୍ ତାପରେ ଆମେ ମୀନା ବଜାର ଆଡ଼େ ଆର୍ ବୁଲି ବାହାରଲୁ। ଚାଲ। ଆମର ଏଇଟା ବମ୍ବେ ଲଡୁ ଖିଆ ଚାଲିଛି, ଦେଖୁଥିବେ, 20 ଟଙ୍କା। ସୁନ୍ଦର କରି ବନା ଅଛି। ଥଣ୍ଡା ଖଣ୍ଡା ବଳୁଛେ। ଦେଖୁଛ, ଆମେ ବମ୍ବେ ଲଡୁ ଘିନୁଛେ, ଆର୍ ମହେନ୍ଦ୍ର ଗୁରୁ ଏଟା ଘିନିଛନ୍ ବମ୍ବେ ଲଡୁ ଗୋଟେ। ଖିଆମୁ। ଆରୁ 20 ଟଙ୍କା ଏଟା ହରେକ ମାଲ। ଗୋଟେ ବମ୍ବେ ଲଡୁ 20 ଟଙ୍କା। ଦେଖୁଛ ନା, ଏଟା ଆନଲୁ ବମ୍ବେ ଲଡୁ। ଆର୍ ଚାଲିଛେ ବମ୍ବେ ଲଡୁ। ଦେଖୁଥିବେ ସେଟା। ଏବେ ବମ୍ବାଟା କେ ଖାଇବାଟା ମୁସ୍କିଲ ଅଛି। ଦାଢ଼ି ବନାଲି ଭାତା ଯେ। ଏବେ କେନ୍ ହିସାବେ ଆମର୍ ସକାଲ ପହେଲା ନା, ଆରୁ ଏବେ ଆମର୍ ନାଟ ସରି କରି ଏବେ ମେକଅପ୍ ମେକଅପ୍ ଖୋଲା ଚାଲିଛେ। ଆରୁ ଆମର୍ କାଲି ଆଜ୍ଞାକେ ଟିକେ ପଚରାମୁ ଯେ କେବେ ଏତ୍କି ପଲ୍ ନାଟ କରିଥିଲ କେ ଆଜ୍ଞା? ନାଇଁ, ମହାପ୍ରଭୁ, ମୋର୍ ଦର୍ଶକ ବନ୍ଧୁକେ ଜୁହାର ହେ, ଆରୁ ମୋର୍ ପାର୍ଟିକେ ବି ଜୁହାର ହେ। ଆଜ୍ଞା, ମୁଇଁ ମୋର୍ ବୁଆର ଦିନ ତ, ମୋର୍ ବୁଆର ଦିନ, ମୋର୍ ବୁଢ଼ାଦାର ଦିନେ ବି ଏତ୍କି ବେଲ୍ ତକ୍ ନାଟ କରବାଟା ନାଇଁ ଦେଖବାର୍ ତା। 8 ବଜେ ପତରେ। ଆଜ୍ଞା, 8 ବାଜି ଗଲା ନା, ବାକି ଏବେ ମେକଅପ୍ ଖୋଲୁଛେଁ, ହେ ଦେଖୁଛ ତ। ନାଇଁ ଆଜ୍ଞା, ମୁଇଁ ଏନ୍ତି ଜୀବନରେ ନାଟ ନାଇଁ କରିଥି, ଇଟା ପହେଲା କରି କରୁଛେଁ। ନାଇଁ ଠକବାର୍, ମା କସମ ଗୋ ସତ୍ କହୁଛେଁ। ଦେଖ ନି କେ, ଏବେ ମେକଅପ୍ ନି ଖୋଲବାର୍ ତାର ଠକୁଛେ କେ ଆଜ୍ଞା? ନାଇଁ, ନାଇଁ, ନାଇଁ। ମେକଅପ୍ ଖୋଲୁଥିତି ବେଲେ ଠକୁଛେ ବେଲେ ହେତା। ଆମର୍ ପଦ୍ମା ଆଜ୍ଞା ଲାଗି ଏକା ଏତ୍କି ବେଲ୍ ହେଲା, ହେଥିର୍ ଲାଗି ଠକୁଛ ବୋଲଛେ। ହେତା, ତମର୍ ସତ ନା? ମୋକେ ତ ନାଟ ଯେନ୍ତା ଲାଗିଛେ ଯେ ମୋର୍ ଜୀବନରେ ମୁଇଁ ଏନ୍ତି କର ନାଟ କେବେ ନି କରିଥି ନା, ଏତେ କେନ୍ତା ଗୋଟେ ଲାଗିଛେ ଯେ ମୁଇଁ ଆର୍ ହେଟା ନି କହେ ନା। ୟାର ଯେନ୍ତା ଗୋଟେ ଲାଗଲା, ହଁ। ଖୁସି ଲାଗଲା କି ଦୁଃଖ ଲାଗଲା ସେ କଥା ନି କହେ ନା, ବାକି ମୋର୍ ଜୀବନରେ ମୁଇଁ ଏତେ ନୂଆ କରି ହେନ୍ତି କର ନାଟ କରିଛେଁ, ବୁଆ। ମୋକେ କେନ୍ତା ନି କେନ୍ତା ଲାଗି ଯାଉଛେ, 8 ଫୁନ୍ ବାଜି ଯାଇଛେ ଏନେ ମା। ଆଉ ଆକ୍ଚୁଆଲି ଲେଟ୍ ହେବାର କାରଣ ବି ଆମର ଅଛେ। ଆକ୍ଚୁଆଲି ମୀନା ବଜାର ଚାଲିଥିଲା, ସେଥିର୍ କାଜେ କମିଟି ବାଲା ଏକା ଆକ୍ଚୁଆଲି ଲେଟ୍ରେ ଆରମ୍ଭ। 11:30 ନେ ଆରମ୍ଭ କଲୁ। 11:30 ଆକ୍ଚୁଆଲି ଷ୍ଟାର୍ଟ କଲୁ। 12ଟା ନାଚ ଷ୍ଟାର୍ଟ ହେଲା, ଆର୍ କେତେ ବାଜବା ତା? ନିହାତି, ନିହାତି। ଠିକ୍ ଅଛେ ନା ଯେ? ଠିକ୍ ଅଛି। ବେଲେ କମିଟିର ନିର୍ଦ୍ଦେଶ ଅନୁସାରେ ଆମେ କରିଥିଲୁ 11:30 ବଜେ। ଏଇଟା ଆମେ ଖାଲି କମେଡି ଜଷ୍ଟ କରୁଛୁଁ। କିନ୍ତୁ ବେଲ୍ ହେଇଗଲା କି ଖରା ହେଇଗଲା ଯେ ହେଟା ଆମର ଲାଗି ନାଇଁ ସେ। କମିଟି ନିର୍ଦ୍ଦେଶ ଦେଇଥିଲେ ଯେ ସେମାନେ 11:30 ବଜେ ନାଟ ଓପନ କର ବୋଲିକରି। ହେଥିର୍ ଲାଗି ଆମର ନାଟ ଷ୍ଟୋରି ପୁରାବା ଲାଗି ଲେଟ୍ ହେଇଗଲା। ନିହାତି, ନିହାତି। ଆଉ ଆମର ରଜା ଆଜ୍ଞା ଆମେ ଫାଲ କରୁଛନ୍। ଆର୍ ଆମର ଦାଦି କେଁ କେଁ ଭରୁଛେ ନା ଦେଖୁଛ। ସକାଳ ଧର ମୁନ୍ ତାର କେଁ କେଁ କାମ ଚାଲିଥିସି ନା ତାର, ବୁଝିଲେ ତ। ଆରୁ ଆମର ଭିଲେନ ଆଜ୍ଞା, ଭଲ ଅଛନ୍ ତ ସାର୍? ଭଲ ଅଛେ ସାର୍। ପୁରା ତାଜା। ଦର୍ଶକ ବନ୍ଧୁ, ନମସ୍କାର, ଏସ୍ କେ ପତି ସାର୍। ନମସ୍କାର ସାର୍, ନମସ୍କାର। ଆରୁ ପୁରା ତାଜା ଅଛନ୍ ତ ସାର୍? ହଁ ସାର୍, ପୁରା ଫିଟ୍ ଅଛେ। ଆଉ ଆଜି ଯାହାକି ବାବା ଅଲେଖ ବାବା ମାନଙ୍କର ତାଙ୍କର ଯଜ୍ଞରେ ଆମର ପ୍ରୋଗ୍ରାମଟା ହେଇଥିଲା, କେନ୍ତା ଲାଗଲା ସେ ବାବଦରେ ପଦେ କହ। ବିଲକୁଲ କହେମା ସାର୍, ଏଟା ଆମେ ଆସିଥିଲୁ ବିଶ୍ୱ ଶାନ୍ତି ବ୍ରହ୍ମଯଜ୍ଞ। ବ୍ରହ୍ମଯଜ୍ଞ। ତୁରେକେଲା। ଅଲେଖ ରୂପ ଶୂନ୍ୟ ନିତ୍ୟ ଶୁଦ୍ଧ ନିରଞ୍ଜନ, ଅବ୍ୟକ୍ତ ପରମ ବ୍ରହ୍ମ ବିଭୁ ସତ୍ୟ ସନାତନ। ସନାତନ ଧର୍ମର ସୁରକ୍ଷା କର୍ମୀମାନଙ୍କର ସେବାରେ ଆଜି ଆସିଥିଲୁ। ନିହାତି, ନିହାତି। ଆଉ ଆପଣ କେବେ ଅଲେଖ ଦୀକ୍ଷା ନେଇଛନ୍ କି କେନ୍ତା? ନାଇଁ ସାର୍, ମୁଇଁ ନାଇଁ ନେବାର। ଆଚ୍ଛା, ଆଚ୍ଛା। ଆମର ଦେବୀ ଦେବତା ଅଛନ୍ କି ନି, ତ ଆମର ଘରେ ପୂଜାରୀ ହେ। ଆଚ୍ଛା, ସେଥିର୍ କାଜେ ନି ନେବାର ନାଇଁ? ନାଇଁ, ନାଇଁ, ନାଇଁ ପାରୁ। ଆଚ୍ଛା। ପୂର୍ବପୁରୁଷ ଚାଲି ଆସିଛେ ଗୋଟେ ଜିନିଷ। ଆଜ୍ଞା, ଆଜ୍ଞା, ଆଜ୍ଞା। ସାର୍। ଆଉ ଦର୍ଶକ ବନ୍ଧୁ, ଆଉ ଫିଲହାଲ ମଞ୍ଜିଲ ବି ଅଲରେଡି ପେଣ୍ଟିଂ ଖୋଲା ଖୋଲି ଚାଲିଛେ ସବୁ। ଆରୁ ଆମର ଯେନ୍ କି ହ୍ୟାଲୋ, ହାଇ ଦର୍ଶକ ବନ୍ଧୁ, ସବକେ ମୋର ନମସ୍କାର, ଗୁଡ୍ ମର୍ଣ୍ଣିଂ। ଯେ ସୁସ୍ଥ ହେଲ ତ ପୁରା? ସୁସ୍ଥ ହେଲି ନା, ଯେ କିଲି ହାଲଟା ଠିକ୍ ଠାକ୍ ଟିକେ ଅଛେ, ହାଟା ସାଙ୍ଗେ ସାଙ୍ଗେ ଠିକ୍ ଠାକ୍। ଆଚ୍ଛା, ଯାହାକି ସେଦିନ ଯେତେ ଟିକେ ଭଲ୍ ନାଇଁ ଲାଗୁଥାଏ, ଆଜି ଭଲ୍ ଲାଗଲାନ ତ? ଆଚ୍ଛା, ଆଚ୍ଛା, ଠିକ୍ ଅଛି। ଆଉ ଦର୍ଶକ ବନ୍ଧୁ, ଆପଣମାନେ ବହୁତ କମେଣ୍ଟ କରିଥିଲେ ଯେ ଚିଙ୍ଗରି ଦାସୀ କାହିଁ ଗଲେ, ଚିଙ୍ଗରି ଦାସୀ କାହିଁ ଗଲେ ବୋଲି। ଆଜି ଯାହାକି ଆସିଛନ୍ ଚିଙ୍ଗରି ଦାସୀ, ଆର୍ କାହିଁ ଯେ ଥିଲେ, କେଁ କରି ଯେ ଥିଲେ, ଯେ ସେମାନଙ୍କର ମୁହଁରୁ ଏକା ଆକ୍ଚୁଆଲି ଅଲରେଡି ଶୁଣନ୍ ନା। ଆଉ ଆପଣମାନେ ବହୁତ ଆକ୍ଚୁଆଲି କମେଣ୍ଟ କରିଥିଲେ ଆମର ଚିଙ୍ଗରି ଦାସୀ କାହିଁ ଥିଲେ ବୋଲି କରି। ତମର ନା କେଁ ନା? ଚିଙ୍ଗରି ଗୋ। ଚିଙ୍ଗରି। କାହିଁ ଯାଇଥିଲେ ବେଲେ ସେମାନେ ଟିକେ ଡ୍ୟୁଟିରେ ଯାଇଥିଲେ, ତୀର୍ଥ ବେଲେ ଚଲେ, ନାଇଁ କହୁନା ସେ କଥା କି। ଆଚ୍ଛା। ତୀର୍ଥ ଯାଇଥିଲେ, ଆରି ଆଜି ଆସିଲେ। କାଲି ଆସିଲି ଗୋ। କାଲି ଆସିଲ। କାଲି ଆସିଛ। ଟିକେ ପୁସ୍ କର। ଆଜ୍ଞା। ଆଉ ଆକ୍ଚୁଆଲି ତାକର ଟୁଣନ୍ ଯାହାକି ଶୁଣମା ଯେ କାହିଁ ଯେତେବେଳେ ବହୁତ ଲୋକ ଆକ୍ଚୁଆଲି ତମକେ ଖୋଜିଛନ୍ ଆର୍ କମେଣ୍ଟ କରିଥିଲେ, ତମେ ପଢିଥିବ ଯେ ଚିଙ୍ଗରି ଦାସୀ କାହିଁ ଗଲେ, ଚିଙ୍ଗରି ଦାସୀ କାହିଁ ଗଲେ, କାହିଁ ଯାଇଥିଲ? ମୁଇଁ ବି ଦେଖିଛେ ଯେ ଘରେ ଏକା ଥିଲି, କିନ୍ ଆଡ଼େ ନାଇଁ ଯାଇଥି, ଏମିତି ପ୍ରୋବ୍ଲେମ୍ ଯୋଗୁରୁ ନାଇଁ ଆସିଥି ପ୍ରୋଗ୍ରାମ। ଆଚ୍ଛା, ଯାହାକି ଆଜି ଆମର ଚିଙ୍ଗରି ଦାସୀ ଆସିଲେ, ଆରୁ ଯାହାକି କେତେଟା ପ୍ରୋଗ୍ରାମ ପରେ ନାଇଁ ଆସିନ? ହେଇଗଲା ମାନେ 20-30ଟା, 30ଟା ଖଣ୍ଡେ, 30-40ଟା ଖଣ୍ଡେ ହେଇଗଲା ନାଇଁ ଆସି ନାକି। ଆରୁ ଆଜି ଆର୍ ଗୋଟେ ବି ଆମର ନୂଆ ଦାସୀ ଭାଇ ଗୋଟେ ଆସିଛନ୍, ଆଉ ତାଙ୍କର ପାଖରୁ ଟିକେ ପରିଚୟ ନେମା। କେନ୍ତା ଅଛ? ସବକେ ମୋର ନମସ୍କାର। ଆଉ ଆପଣଙ୍କର ପରିଚୟ ଟିକେ ଦିଅନ୍। ମୋର୍ ନାଁ ସପନା ଦୁର୍ଗା, ଆଉ ମୁଁ ସିନାପାଲି ବରଗାଁରେ ଦାସୀ ଘର କରେ। ଆଉ ଆପଣଙ୍କର ଗାଁ କିନ୍ ଗାଁ? କୋପିଆ। କୋପିଆ? ହଁ। ଆଚ୍ଛା। ଆରୁ ଯାହାକି ଆଜି ତ ଆମର ନାଟକେ ନୂଆ କରି ଆଜି ଆସିଲେ, କେନ୍ତା ଲାଗଲା ସେ ବିଷୟରେ ପଦେ କହ। ବହୁତ, ବହୁତ, ବହୁତ ଭଲ ଲାଗଲା। ଆଚ୍ଛା, ଆଚ୍ଛା। ଆଉ ଯାହାକି ଚିଙ୍ଗରି ଭାଇକେ ଆଗରୁ ଜାଣିଥିଲ ନା କି କେନ୍ତା? ହଏ, ଟିକେ ଟିକେ। ଟିକେ ଟିକେ କେଁ? ହଏ। ଆଉ ଗୁଡ଼ ଇଟା ମାନକେ ସବକେ ନାଇଁ ଜାନତେ? ନାଇଁ ଜାନତେ। ଆଚ୍ଛା। ଆଉ ଆମେ ସେମାନେ ମୁଇଁ ଗାଁ ପାଖର ହେନ୍ତା। ଆଚ୍ଛା, ଗାଁ ପାଖର। ହାତୀବନ୍ଧା ତେନେ ପରେ ଆମର ଗାଁ, ହାତୀବନ୍ଧା ଏନେ ପରେ ତାକର ଗାଁ। ଆଚ୍ଛା, ଆଚ୍ଛା, ହେନ୍ତା ହେ। କପିଆ ନା କପିଆ। ଆଚ୍ଛା, ଆଚ୍ଛା। ଆଉ ଆମର ଯାହାକି ଗୁଡ଼ ବି ସେଦିନ ଯାଇଥିଲେ ଯେ ଗୁଡ଼କେ ବି ଆକ୍ଚୁଆଲି ଦର୍ଶକ ମାନେ କାନ୍ତା ତମର ଦାସୀ ମନକେ କାନ୍ତା ଖୋଜୁଛନ୍ ଆକ୍ଚୁଆଲି ଦର୍ଶକ ମାନେ। ଗୋଟେ ଦିନ ନାଇଁ ଆସଲେ କେନ୍ତା? କାଇଁ ଯାଇଥିଲ ଦିନେ? ନାଇଁ, ଆମର ତିନନି ଗୋଟେ ହେଲା ତ। ହେଲା। ମିଠା କାନ୍ତା ନି ଦେବାର ଆକ୍ଚୁଆଲି। ମିଠା ଆଣିଦେବି। ବହୁତ ଖୁସିର କଥା ହେ। ଦେଖନ୍ ଦର୍ଶକ ବନ୍ଧୁ, ଦର୍ଶକ ବନ୍ଧୁ, ଯାହାକି ଆମର ଟଙ୍କଦା ଘରେ କନ୍ୟା ପୁତ୍ରୀଟା ଗୋଟେ ଜନ୍ମ ଗ୍ରହଣ କରିଛେ, ମସ୍ତ କନ୍ୟା ରତ୍ନ ନାଇଁ କି? ଆଉ କେବେ ଏଟା? 5 ତାରିଖ, ରବିବାର ଦିନ। ଆଚ୍ଛା, ଯାହାକି ମିଠା ଆରୁ ଭୋଜି ବାକି ରହିଗଲା। ଦର୍ଶକ ବନ୍ଧୁ, ସେ ଏଥିରେ କେତେ ଖୁସି ଅଛ? ବେଶୀ ଖୁସି, ପାଞ୍ଚଟା ଝିଅ ହେଇଛେ ଯେ। ଆଚ୍ଛା, ଆଚ୍ଛା, ଯାହାକି ଘରକେ ଲକ୍ଷ୍ମୀ ଆସିଛେ ନାଇଁ କି? ନିହାତି, ନିହାତି। ଆଉ ଟଙ୍କ ବି ଯାହାକି ଯାଇଥିଲେ ସେଦିନେ ନି ଆସି ତାକର ସେ କାରଣ କାଜେ ଆକ୍ଚୁଆଲି ତାକର ଘରେ ନନୀ ଗୋଟେ ଜନ୍ମ ଗ୍ରହଣ କଲା। ଠିକ୍ ଅଛି, ଭଞ୍ଜା ଦେଖୁଛ ଉଠଲା ଏବେ ଶୁଇ କରି। ଗୋଟେ ଦିନ ହେଲେ ବି ଶୁଛେ, ତା କେତେ ଅସନିଦ୍ରା ହେନ୍ତି କରି ହଉଛେ ଯେ ଛୁଚା ଛୁଚା ଦେଖୁନ୍। ହଁ।